ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ତ ଆଜିର୍ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ପ୍ଲିଜ୍ ଗୁଟେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। କମେଣ୍ଟ କରି ଜଣାବେ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି। ଛୁଆମାନକେ କିନି ଦେଖିକରି ମତେ ଲାଗ୍ସି କିନି ଯେ ଏକ୍ଚୁଆଲି ଛୁଆମାନଙ୍କର କିଛି ଦୋଷ୍ ନାଇଁ ଥାଏ, ସେମାନେ ଇନୋସେଣ୍ଟ ଥିସନ୍। ସବୁ ଭୁଲ୍ କିନି ଆମର୍ ପାଖେ ଆଖେ ଯେନ୍ଟା ଘଟୁଥିସି, ଯେନ୍ଟା ବିତୁଥିସି, ସେ ସବୁ ଜିନିଷ୍ ଉପରେ ଏଖା ହେସି ବାଗିର୍ ଲାଗ୍ସି। ମାନେ ଦେଖ, ମୁଇଁ କିନି ଅଂଶିକାକେ କୁରି ଦଉଥିଲି ମଲ ତ ଦୁଇଟା ଚୁଟି କରିକିନା, ତ ଯେନ୍ ଲୋକମାନେ ଖିଜାସନ୍ କିନି ଯେ ଦୁଇ ଚୁଟି ବାଲି ବନ୍ଦର କି ଶାଲି ବୋଲି କରି, କି ଯଦି କେନ୍ ଯଦି କିଛି ଡ୍ରେସ୍ଟେ ପିନ୍ଧୁଥିବା, ଛୋଟ୍ ଡ୍ରେସ୍ଟେ ପିନ୍ଧୁଥିବା କି ବଡ଼୍ ଡ୍ରେସ୍ଟେ ପିନ୍ଧୁଥିବା, କି କେନ୍ ଜିନ୍ସ ପିନ୍ଧୁଥିବା, କେନ୍ ଫ୍ରକ୍ ପିନ୍ଧିଥିବା, କେନ୍ ଶାଢ଼ୀ କେନ୍ତା ପିନ୍ଧିଥିବା, ଏଇ ଯେନ୍ ଲୋକମାନଙ୍କର ଯେନ୍ ସାମ୍ନା ବାଟୁ ଯେନ୍ କଥାଟା ନାଇଁ ବାହାରିସି, ହେ ଜିନିଷଟା କିନି ଇ ଛୁଆମାନକେ ହଉ କି ବଡ଼୍ ଲୋକକେ ହଉ, ଟିକେ ମାନେ ମାଇଣ୍ଡରୁ ଟିକେ ଏନ୍ତା ଭାବନା ରଖ୍ସି ଯେ କିନି ଇ ଜିନିଷଟା କିନି କଲେ ଇ ଜିନିଷଟା ଗଲତ୍ ଏ, ଏନ୍ତା ଭାବିକରି। ତ ମୁଇଁ ଯେତେବେଲେ ଅଂଶିକାକେ ଦୁଇଟା ଚୁଟି କରିଦଉଥିନି, ସେ କିନି କହେଲା, ନାଇଁ, ଲୋକମାନେ ହସ୍ସନ୍, ମୁଇଁ ନାଇଁ କରି ହୁଏଁ। ତ କିଛି ଦିନ ଆଗର୍ କଥା ଏ, ସେତେବେଲେ କିନି କିଏ ଗୁଟେ ଆମର୍ ବଡ଼୍ ବେଙ୍ଗ ଟିକେ କହିଦେଇଥିଲା ଯେ ଏନ୍ତା ପ୍ୟାଣ୍ଟ ପିନ୍ଧୁଛେ ବୋଲିକରି, ତ ସେମାନେ କିନି ସେନ୍ତାଟା ପିନ୍ଧବାଟା ବନ୍ଦ କରିଦେଲେ, ଜାନିଛ। ତ ଏଇ ଯେନ୍ ଲୋକର୍ କଥାରୁ ହିଁ ଛୁଆମାନେ ଟିକେ ଏନ୍ତା ହେସନ୍ ବାଗିର୍ ଲାଗ୍ସି, ମାନେ ତାକର୍ ଚିନ୍ତାଧାରା, ତାକର୍ କଥାବାର୍ତ୍ତା ସବୁ ଚେଞ୍ଜ ହେସି। ଆମର୍ ପାଖର୍ ଆଖର୍ ମାହୋଲରେ ଆମେ ଯେନ୍ତା କଥାବାର୍ତ୍ତା ହଉଥିମୁ, ସବୁବେଲେ ଦେଖ ହାଲ୍କି ଝାଞ୍ଜରି ହଉଥିମୁ, ସବୁବେଲେ ଖାଲି ମାନେ ଭାଷା ବାହାରୁଥିବା ମୁହଁରୁ, ଫାପରି ଝାଞ୍ଜରି ହଉଥିମୁ, ଯାହାକେ ଦେଖିଲେ ଖୁରୁ ଖୁରୁ, ଏନ୍ତା ଟାଇପ୍ର ଯଦି ହଉଥିଲେ କିନି ଛୁଆମାନେ ବି ଦେଖା ସୁଖା ଦେଖା ସୁଖା କିନି ସେନ୍ତା ହେଇଯାଏସନ୍ ବାଗିର୍ ଲାଗ୍ସି। ମୁଇଁ ଦେଖ୍ସି ଯେ କିନି ଆମର୍ ଅଂଶିକାର ଭିତରେ କିନି, ଆମର୍ ଆୟୁ ବି ବଲ ତ ଦୁଇ ଲୋକର୍ କଥା କହୁଛେଁ, କେନ୍ ଛୁଆମାନକେ କିନି, ଯା ବେ ତମର୍ ଘର୍ ଯା, ଆମର୍ ଘର୍କେ କେଁ ଆସୁଛୁ, ଆରୁ ମାନେ ଖେଦବାଟା, ଭାଷା କରବାଟା ମୁଇଁ ନାଇଁ ଦେଖେଁ ବଲ ତ। ଏ ପଦେ ଅଧେ ତ ତୁ ତୁ ମେ ମେ ସବୁ ଛୁଆ ହେସନ୍, ବାକି ଯାହାକେ ବି କିନି ଆମ ଘର୍କେ ଆଇବୁ, ଆମ ଘର୍କେ, ଆମ ଘର୍କେ ଆ, ମାନେ ଗେଲ କରବାଟା ମୁଇଁ ଦେଖ୍ସି। ଲେକିନ୍ କିଛି ଛୁଆକେ ଦେଖ୍ସି ଯେ କିନି, ଆମର୍ ବାଟେ କେଁ ଆସୁଛୁ, ଆମର୍ ବାଟେ କେଁ, ମାନେ ଏନ୍ତା ଟାଇପ୍ର କଥାବାର୍ତ୍ତା। ତ ଦୁଇଟା ଛୁଆ ଭିତରେ ଡିଫରେନ୍ସ ଦେଖ, ଗୁଟେ ଛୁଆ କହୁଛି ଆମର୍ ବାଟେ ଆସ୍ବୁ, ଆମର୍ ବାଟେ ଆ, ଆମେ ଇନିକେ ଖେଲ୍ମା, ଇଲକେ ଚାଲ୍ ଖେଲୁଁ, ମାନେ ପ୍ୟାର୍ ସେ କହବାଟା ଗୁଟେ କେତେ ମାନେ ଭଲ୍ ଶୁଭା ଯାଉଛି, ଆର୍ ଗୁଟେ, ଭାଗ୍, ଆମର୍ ଘର୍ ବାଟେ କେଁ ଆସ୍ବୁ, ଆମର୍ ସାଙ୍ଗେ କେଁ ଖେଲ୍ବୁ, ମାନେ ଦେଖ ଡିଫରେନ୍ସ ଦେଖ। ମାନେ ମତେ ଲାଗ୍ସି ଯେ କିନି ଆମର୍ ପାଖେ ଆଖେ ଯେନ୍ଟା ହଉଥିସି କିନି ସେଟା ଦେଖିକରି ଛୁଆମାନେ ହିଁ ଶିଖ୍ସନ୍, ପହେଲା ତ ଘରୁ ହିଁ ଶିଖ୍ସନ୍ ବାଗିର୍ ଲାଗ୍ସି। ତ ଏବେ କିନି ଦୁଇ ଲୋକର୍ ଭିତରେ ଗୁଟେ ଚେଞ୍ଜ ଆସିଛେ, ଜାଣା କି ନାଇଁ ତ କହେବାର୍ କଥା, ବାକି ମୁଇଁ ବହୁତ ଥର ଦେବ୍ କେ ବି ବୁଝେଇଛେଁ, ଛୁଆମାନଙ୍କର ସାମ୍ନାରେ କଲ୍ କଲ୍ ନାଇଁ ହଁ ବୋଲିକରି, ଲେକିନ୍ ସେମାନେ କିଛି ନାଇଁ ବୁଝନ୍ କିନି। ତ ସେ ଗୁଟେ ଜିନିଷଟା ଚେଞ୍ଜ ହେଇଛେ, ମାନେ ଯେନ୍ ମତେ ଯେତେ ଡରସନ୍ କିନି, ମାନେ ଆର୍ ଟିକେ ଡରତେ, ମାନେ ଡର୍ ତ ନାଇଁ କୁହାଯାଏ ସେଟାକେ, ବାକି ସାମ୍ନାରେ କିନି ଯେନ୍ ଟିକେ ରଡ଼ି କର୍ କଥା ହେସନ୍ କିନି ଆୟୁ ଅଂଶିକା କେତେ କେତେବେଲେ ବଲ ତ, ସବୁ ଟାଇମ୍ରେ ନାଇଁ, କେତେବେଲେ କେତେବେଲେ ଖାଲି ରଡ଼ସନ୍ କିନି। ତ ହେ ଜିନିଷଟା ଖାଲି ମତେ ଟିକେ ଭଲ୍ ନାଇଁ ଲାଗେ ବଲ ତ, ଲେକିନ୍ ଟିକେ ଟିକେ ଛୋଟ୍ ଛୋଟ୍ ଜିନିଷଟା ଖାଲି କେତେ କେତେବେଲେ ଟିକେ ହେନ୍ତା। ତ ସାୟଦ୍ ଆମର୍ ଭିତରେ ଯେନ୍ କଲ୍ କଲ୍ ଲାଗି ଏଖା ଇମାନେ ଟିକେ ଏନ୍ତା ତାକର୍ କଥାବାର୍ତ୍ତା ଉପରେ ଟିକେ ଇଟା ହଉଛେ କେଁ ବାଗିର୍ ଲାଗ୍ସି ମତେ। ବସ୍, ଏତ୍କି କଥା ଥିଲା। ତାପରେ ଅଂଶିକାକେ ତ କୁରି ଦେଇକରି ତାକେ ବିଦା କରିଦେଲି, ମୁଇଁ ବି କୁରି ହେନି। ଆର୍ ଏକ୍ଚୁଆଲି ବେନି କରୁଛେଁ ବଲ ତ, ବାଲ୍ ଛାଡ଼ଲେ କିନି ବହୁତ ଉଲି ହେଇଯାଉଛେ, ହେଥିଲାଗି ମୁଇଁ ବେନି କରିଦଉଛେଁ। ମଝି ତ ନାଇଁ କରୁଥିନି ବେନି, ଏବେ ବେନି କରୁଛେଁ ଦେଖୁଛ କିନି। ତ ସରଲା ଇନ କୁରି ରାପି ହେବାର୍ ମୋର୍। ତ ଚାଲନ୍ ଫେର୍ ଯିମା, ଆରୁ ହେତେ ବାଲ୍ ନାଇଁ ଉଲି ହୁଏ ବେନି କଲେ। ତ ଇନ କିନି ବରି ଯେନ୍ ଶୁଖେଇଥିଲି କିନି, ବରିକେ ଟିକେ ଉଲ୍ଟେ ଉଲ୍ଟେ ଦେଖୁଛେଁ। ଏକ୍ଚୁଆଲି କାଣା ହଉଛେ, ଟିକେ ଟିକେ ବାସ୍ନା ଦଉଛେ ନା, ଜାନିଛ କିନି। ମତେ ତ ଶୁଖାବାର୍ ଇଚ୍ଛା ନାଇଁ ନା, ସଭେ ବି କହୁଛନ୍, ଆମର୍ ନନୀ ବି କହୁଥିଲେ ଯେ ମଝିଆ ମା ଏଟାକେ ନାଇଁ ଶୁଖାହ ନା ବୋଲୁଥିଲେ। ତ ଯଦି ନାଇଁ ଶୁଖାମି ବେଲେ କିନି ହେଟା ନାଇଁ ହିଟେ। ପାନି ନା ବୁତରେଇ ଦେମି ଆର୍ ରନ୍ଧି ଦେମି ବେଲେ ବି କିନି ଫେର୍ ବି ଲଟକି ଯିବା। ତ କେତେ ବୁଲ୍ କରି ଧୁଥିମି, ତ ହେଥିର୍ଲାଗି ଶୁଖି ଯାଉ, ଇଟାକେ ହିଟାମି ଆର୍ ଭାଜି ଦେଖ୍ମି। ଯଦି ବାସ୍ନା ଦେବା ଭାଜ୍ଲା ପରେ ବେଲେ ଫିକିଦେମି, ଆର୍ ଯଦି ନାଇଁ ବାସ୍ନା ଦେବା ବେଲେ ନାଇଁ ଫିକେ। ତ ମୁହୁଁ ଧୁଇବାର୍ ନାଇଁ, ତାଲିକେ ଧୁଇଲି ଆଜି ପୁରା ଦୁଇଟା ମୁହୁଁ ତ ସମାନ ହିଁ ଦିଶୁଛେ, କାଣା କହେମି ଆରୁ। ତ ଇନ ଅମୃତଭଣ୍ଡାଟେ ଥିଲା, କାଟି କରି ଖାଇସି ମୁଇଁ, ଆର୍ ଡବା ପତର୍ ମାନକେ ରଖନି। ଆଜି ଶନିବାର ଥିଲା, ଆରୁ ଭାତ୍ ମୁଇଁ ଗାଲି ଦେଇଥିନି। ଆୟୁ କିନି ଅଣ୍ଡା ଆନଲା, ଆରୁ ସେ ନିଜେ ନିଜେ ଭାଜୁଥିଲା, ମୁଇଁ ଶୁଇଥିଲି କିନି। ଆର୍ ମୁଇଁ ଶୁଇଥିମି ବେଲେ ବ୍ରହ୍ମା ହେଲେ ବି ମୁଇଁ ନାଇଁ ଉଠେଁ, ଯମ୍ ଆସିକରି କାଟି କରି ନେଇଗଲେ ବି ମୁଇଁ ନାଇଁ ଉଠେଁ, ଜାନିଛ ହେନ୍ତା। ଆଗେ ତ ଆର୍ କାଣା ବତରେ ଶୁତିନି ଯେ କହନି ନା। ଏବେ ତ ଛୁଆ ଦୁଇଟା ଟିକେ ଟିକେ ବଡ଼୍ ହେଲା ପରେ ନେଗା ଟିକେ ଆନା ଜାନା ହଉଥିସନ୍, ଟିକେ ଖୁଜ୍ ଖୁଜ୍ ହଉଥିସନ୍ ବେଲିକେ ଟିକେ। ଆର୍ ଆଘ କିନି ଯଦି ମୁଇଁ ଖାଇକରି ଥରେ ଶୁଇଛେଁ, ମୁଇଁ ଆମର୍ ଗାଁରେ କିଏ ମରିଗଲେ ବି ମତେ ନାଇଁ ଉଠଉଥାଇ, ଜାନିଛ। ମୁଇଁ ଯେନ୍ ଉଠାଲା ବେଲେ ତାର୍ ଉପରେ ରଡ଼୍ମି। ମତେ ନିଦ୍ ଖରାପ୍ ହେଲା ବେଲେ ମୋର୍ ମାନେ ମୁଡ୍ ଖରାପ୍ ହେଇଯାଏ, ଜାନିଛ। ଆମର୍ ଅଂଶିକା ଯେତେବେଲେ ହେଲା, ତାପରେ କିନି ମୋର୍ ନିଦ୍ କେବେ ପୁରା ନାଇଁ ହେଲା ରେ ବୁଆ। ଯେବେଠାରୁ 3 ମାସ୍ ହେଲା ପେଟ୍ ଭିତରେ, ସେବେଠାରୁ ହେବାର୍ 3 ବର୍ଷ ତକ୍ କିନି କେବେ ବି ନାଇଁ। ତ ଏବେ କିନି ମୁଇଁ ଗୁଟେ ନୂଆ, ମାନେ ନୂଆ ତ ନାଇଁ ସେ ବଲ ତ, କିଛି ଗୁଟେ ନୂଆ ବନାମି। ତ ନୂଆ ତ ନାଇଁ ସେ, ଆରୁ ଆଗରୁ ବି ମୁଇଁ କେତେ ଥର ବନେଇ ସାରିଛେଁ। ତ ଆମର୍ ହତି କିନି ବ୍ରେଡ୍ ତିନ୍ ଚାର୍ ପିସ୍ ଥିଲା, ବହୁତ ଦିନ ହେଇଗଲା ନା ଆକ୍ଚୁଆଲି, ବହୁତ ଦିନ ବେଲେ ତ, 5 ତାରିଖରଟା ଦେଖନୁ, ହଁ, 10 ଦିନ ତ ହେଇଗଲା ନା, ଯେତେବେଲେ ମୁଇଁ ସାୟଦ୍ ଗ୍ରୁପ୍‌ର ଲୋନ୍ ଭରି ଯାଇଥିଲି ନାଇଁ, ଆମର୍ SHG ଗ୍ରୁପ୍‌ର UGB ବ୍ୟାଙ୍କକେ ଯାଇଥିଲି, ହେତେବେଲେ ଆନିଥିଲି। ତ ଖାଇ କରିକିନି ତିନ୍ ପିସ୍ ମାତ୍ର ରହିଯାଇଥିଲା। ତ ସେ ତିନ୍ ପିସ୍‌କେ କିନି ଶୁଖିଗଲା ବାଗି ହେଇଯାଇଥିଲା ଫ୍ରିଜରେ ରଖି ରଖି। ତ ମୁଇଁ ସେଟାକେ କାଟଲି, ଚାର୍ ଚାର୍ ପିସ୍ କରିକିନା କାଟଲି। ଆରୁ ଇଟା ଲମ୍ବା ଲମ୍ବା କାଟଲେ ବି ହେସି, ଆରୁ ପିସ୍ ପିସ୍ କରି କାଟଲେ ବି ହେସି। ତ ଇଟାକେ ମୁଇଁ ବନାମି ଏବେକା, ଆରୁ କୋଇ ନାଇଁ, ରେସିପି ଗୁଟେ ବନିଯିବା, ଆପଣମାନଙ୍କ ସାଙ୍ଗେ ସେୟାର କରମି। ଆରୁ 2-4 ସେକେଣ୍ଡରେ ବନେଇ ପାରବେ, 2-4 ସେକେଣ୍ଡରେ ତ ମ୍ୟାଗି ବି ନାଇଁ ବନେଇ, ଲେକିନ୍ ଇଟା ତ ବନି ଯାଏସି ବଲ ତ, କିଛି ନାଇଁ ଲାଗେ। ଦୁଇଟା ଯଦି ଗ୍ୟାସ୍ ଚୁହ୍ଲା ଅଛି କିନି, ଗୁଟେ ସାଇଡ଼୍‌ରେ ଚାଷନି ବସେଇଦେଲ, ଗୁଟେ ସାଇଡ଼୍‌ରେ କିନି ଚିନି ଇଟା କରିଦେଲ, ତ ମେଲ୍ଟ ବ୍ରେଡ୍‌କେ ଇ କରିଦେଲ ବେଲେ କିନି ହେଇଯିବା। ଦୁଇ ସାଇଡ଼୍‌ରେ ଦୁଇଟା କାମ୍ ହେଲେ। ଚିନି ଦେଇଦେନି, ପାଏନ୍ ଟିକେ ଦେଇଦେନି, ସେନ ଇଲାଇଚି ଦେଇଦେଲି, ଆରୁ ସେ ଯେନ୍ ଡବା ନାଇଁ ଦେଖଉଥିନି, ହେନ ଜରି ଲଟକେଇଛେ ମୁଇଁ କେନ୍ତା ଯୁଗାଡ଼ ମାରି କରି, ଦେଖୁଛ କିନି, ଚିନିଟା ବାହାରକେ ନାଇଁ ପଡ଼ବା ବୋଲି ସବୁ ଡବାକେ ହେନ୍ତା ମୂଷା କତରି କତରି ଦେଇଛେ। ତ ପହିଲା ତ ଚିନି ଶିରା ବନି ଯାଉ, ତାର୍ ପରେ ଯାଇକରି ବନାମା ଆଗକେ। ତ ପହେଲା ଇନ ଚିନି ଶିରା ବନିଗଲା ନା। ଆରୁ ଯେବେ ବି ଯାହା ବି ମିଠା ବନାବେ, ତାର୍ ବନବାର୍ ତକ୍ ନାଇଁ ୱେଟ୍ କରବେ। ବୁନ୍ଦି ବନାବେ କି ଯାହା ବି ମିଠା ଜିନିଷ୍ ବନାବେ, ତାର୍ ବନବାର୍ ତକ୍ ନାଇଁ ୱେଟ୍ କରବେ। ଚପ୍ ଚପ୍ କରବା ଯେତେବେଲେ କିନି ହେତେବେଲେ ହେଇଯାଏସି ରେଡି। ତ ଇନ ସରିଗଲା। ତାପରେ ଆର୍ ଗୁଟେ କଢ଼େଇ ବସେଇ ପକାଲି ମୁଇଁ, ଆର୍ ଇନ ତେଲ୍ ଅଳ୍ପ ଦେଇଦେମି, ତାର୍ ପରେ କିନି ସେଟାକେ ମୁଇଁ ଛାନି ପକାମି। ତ ବସ୍ ଦୁଇଟା ସାଇଡ଼୍‌ରେ ଯଦି ଆପଣମାନେ ବନଉଛନ୍ ନାଇଁ କେଁ, ଖୁବ୍ ଜଲ୍ଦି ବନିଯିବା। ଆରୁ ଅଳ୍ପ ଅଳ୍ପ କରି ଯଦି ଗୁଟେ ଗୁଟେ କରି କରବ ବୋଇଲେ ତ ବହୁତ ଟାଇମ୍ ଲାଗ୍ସି ଆକ୍ଚୁଆଲି ବୋଇଲେ ତ। ତ ଇନ ତେଲ୍ ଟିକେ ଦେଇଦେନି, ଢକନ୍‌କେ ଦେଖୁଛ ମେଲା କରିକି ଛାଡ଼ିଛନ୍ ମୋର୍ ପିଲା ଟୁକେଲ୍ ଦୁଇଟା। ଇଟା ଢକନ୍ ଧରିଦେଲେ ନେଇଯାଏତା ବୋଲଛ। ମସଲା ଡବାକେ, ହଲ୍ଦି ଡବାକେ, ନୁନ୍ ଡବାକେ, ତେଲ୍ ଡବାକେ, ଅଣ୍ଡା ଦୁଇଟା ଭାଜି କରି ଖାଇଛନ୍ ଯେ କିନି ସେଟା ବି ଦେଖୁଛ କେତେ ନି କେତେ ଇଟା କରିଛନ୍ ରେ ବୁଆ। ତାପରେ କିନି ଇନ ଗୁଟେ ଗୁଟେ କରି ପକେଇଦେଲି, ଚାର୍ ଚାର୍ ପିସ୍ କରି ଏଖା ଛାନ୍‌ମି। ବହୁତ ତେଲ୍ ୟୁଜ୍ କରବ ବେଲେ ବହୁତ ତେଲ୍ ସରସି ବି, ହେଥିର୍ ଲାଗି ମୁଇଁ କମ୍ ତେଲ୍ ୟୁଜ୍ କରୁଛେଁ। ଏବେ ଟିକେ କିନି ମୁଇଁ ନାପା ଜୁକା କରି କରି ୟୁଜ୍ କରସି ସବୁ ଜିନିଷ୍‌କେ। ଆଘ କିନି ମୁଇଁ ଯେନ୍ତା ମତେ ଲାଗଲା ମୁଇଁ ହେନ୍ତା ୟୁଜ୍ କରି ପକଉଥିଲି। ତ ଇନ ତାପରେ ଅଂଶିକା ଆସ୍‌ଲା କିନି ଦେଖୁଛ ଗୁଟେ ଗୁଟେ କରି ହାତ୍ ମାରୁଛେ। ଇ ଛୁଆମାନଙ୍କର ତ ଆରୁ ଛୁଆମାନଙ୍କର ଲାଗି ତ କରା ହଉଛେ, ଆର୍ କାହାର୍ ଲାଗି? ତାପରେ କିନି ହେଟା ଖାଇ ଟୁଣା ଭରି କରି ଫେର୍ ପଚରାସି, "ମା, ଇଟା ଖାଏମି?" ତ ଖାନି ବଲବ ଆର୍ କେନ୍ତା କରବ କହ? ହେନ୍ତା ଛୁଆମାନେ ବି ଥିସନ୍, ଆମର୍ ଘରେ ଅଛନ୍ ବଲ ତ। ତ ବସ୍ ସେଟା ଥିଲା କଥା। ଆରୁ ତାପରେ କିନି ଇନ ମୁଇଁ ଛାନିଦେଲି, ଛାନି ଦେଇ ସାରଲା ପରେ କିନି ଇନ ଇଟାକେ ଚେଞ୍ଜ କରିଦେନି। ଆରୁ ଇନ ତାପରେ କିନି ଚିନି ରସ୍‌ରେ ଗୁଟେ ଗୁଟେ କରି ଝପେଇ ଦେଲି, ଝପେଇ ଦେଇକରି ସେଟାକେ ମିକ୍ସ କରିଦେଲି। ଆର୍ ମିକ୍ସ କରି କରି ଟିକେ ଛାଡ଼ିଦେମି ଟିକେ, ମାନେ ଯେନ୍ତା କି ରସ୍‌ଟା ଟିକେ ଭରିଯିବା ସେ ବ୍ରେଡ୍ ଭିତରେ କିନି। ଆରୁ ଟିକେ ଢାକି କରି ରଖିଦେନି, କାଏଁଥିର୍ ଲାଗି ଦେଖ ବହୁତ ଦିନ ହେଲା ନା ରହିଯାଇଥିଲା କିନି ବ୍ରେଡ୍‌ଟା, ହେଥିର୍ ଲାଗି ଟିକେ ଢାକି କରି ଥୋଇବେନି। ଆର୍ ଇନ କିନି ଇଟା ଶୁଖିଥିଲା ନା ଗୁଟେ ସାଇଡ଼୍‌ରେ, ଆର୍ ଗୁଟେ ବାଟେ ଖରା ବାଜୁଥିଲା କିନି, ତ ସେ ଆଡ଼କେ ନେନି ଆର୍ ହେଟା ମୁଇଁ ଶୁଖେଇ ବି ଦେନି। ତ ଇଟା ଶୁଖୁଥାଉ ଯେତେବେଲେ ତ ଖରା ବାଜୁଛେ। ଉତରନୁ। ଉତରନୁ। କେତେ ଓଜନ ଅଛି ଅଂଶିକା ଦେଖ ଆର୍ ହେଁ, ମତେ ବାଇ ହଉଛି ବୁଆ। ପାରସି କେଁ? ସଭେ କହେସନ୍ କିନି, ଅଂଶିକା ମୋର୍ ବାଗି ଦିଶସି ଆରୁ ଆୟୁ ତାର୍ ବାପାର୍ ବାଗି ଦିଶସି ବୋଲିକିନି। ତ ଆୟୁ ମା, ମା, ହଉ। ମୁଇଁ କିନି ରିତୁର ବୁହେନ୍‌କେ ପାର୍ ତେଲ୍ କି ଅଛି ତା? କେନ୍ ରିତୁ? ହେଁ? କେନ୍ ରିତୁ? ସେ, ହେ ଘର୍ ଘିନି ଯାସୁ ଯେ, ମତି ଘର୍। ହଁ, ହଁ। ସେ ଯେ, ମିଷ୍ଟି ହୁଆସ। ଲିତୁ ଲାଲ କେନ୍ଟା ରେ? ମୁଇଁ ନି ଜାନେ। ତୁଇ ସିନା ଜାନସୁ। ତୁଇ ଜାନସୁ। ଲିତୁ ଲାଲ। ଲିତୁ କେ, ଲିତୁ କେ। ମୁଇଁ ନି ପାରେ। ଲିତୁ। ସଭେ କହେସନ୍ କିନି ଯେ ଅଂଶିକା ମୋର୍ ଏନ୍ତା ଦିଶସି ଆର୍ ଆୟୁ ତାର୍ ବାପାର୍ ଏନ୍ତା ଦିଶସି, ହେଁ। ଆୟୁର୍ ଆଇବ୍ରୋ ଆର୍ ମୋର୍ ଆଇବ୍ରୋ ସେମ୍, ଅଂଶିକାର ଆର୍ ତାର୍ ବାପାର୍ ଆଇବ୍ରୋ ସେମ୍, ହେଁ। ମୋର୍ ନାକ୍ ଆୟୁର୍ ନାକ୍ ସେମ୍, ଅଂଶିକା ତାର୍ ବାପାର୍ ନାକ୍ ଏନ୍ତା ଛେପ୍ର, ହେଁ। ତାପରେ ମୋର୍ ଓଠ୍ ଆର୍ ଆୟୁର୍ ଓଠ୍ ସେମ୍, ଅଂଶିକାର ଆର୍ ତାର୍ ବାପାର୍ ଓଠ୍ ସେମ୍। ତ ଅଂଶିକା ମୋର୍ ବାଗି ଦିଶଲା କେନ୍ତା କରି? ଟୁକିଲା ଗୁରା ଅଛେ ଯେ ହେଥିର୍ ଲାଗି ମୋର୍ ଏନ୍ତା ଦିଶୁଛେ, ଆର୍ ମୋର୍ ପିଲା କଲା ଅଛେ ଯେ ହେଥିର୍ ଲାଗି କେଁ? ହେ ଟୁକିଲ। ଚାଲ ନା, ଉତର ନା। ଉତର ନା ଗୋ, ଟୁକିଲ। ଗଛେ ଗଛେ ଟାଙ୍ଗି ଦେମି। ଚାଲ, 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 ମୁହଁ ଧୁଇ ଯାଏସି ମୁଇଁ। ହଁ। ହେଟା ଗୋଟେ କଥା ଏ, ହଁ। ଏ ଦେଖ। ଏ ଦେଖ, ଏ ଟୁକିଲକେ ଦେଖ। କାଇଁ କାଇଁ ବୁଲୁଛୁ ସେ? ଇଟା ଗୁଟେ କିନି ଏନ୍ତା ଜିନିଷ୍ କିନି ଯେତେ ଖାଉଥିଲେ ବି ମନ୍ ନାଇଁ ଭରେ ଜାନିଛ, ହେନ୍ତା ଟାଇପ୍‌ର। ତ ଦେଖବାର୍ ବି ହେତେ ସୁନ୍ଦର୍ ଦିଶସି, ବସ୍ ଖାଲି ଉପରେ କିନି ଯଦି ମିଲ୍କମେଡ୍ ଅଛେ ବୋଇଲେ ଖାଇଲେ କେନ୍ତା ଲାଗତା ଯେ ମୁଇଁ ଟ୍ରାଏ ନାଇଁ କରବାର୍, ବସ୍ ଖାଲି ଭିଡିଓ ମାନତେ ଦେଖିଛେଁ ବେଲକେ କିନି ମତେ ହେନ୍ତା ଫିଲ୍ ହେସି। ରାବିଡ଼ି ଦେସନ୍ ବଲ ତ, ତାପରେ ମିଲ୍କମେଡ୍ ବି ଦେଇକରି ଖାଏସନ୍। ବାକି ଆମେ ତ ସୁଖା ସୁଖା ଲୋକ୍ ଜାନୁଛନ୍, ଏନ୍ତା ଏନ୍ତା ହିଁ ଆମେ ଖାଇଦେସୁଁ। ତ ଏନ୍ତା ବି ବହୁତ୍ ଟେଷ୍ଟି ଲାଗ୍ସି ବଲ ତ, ମିଠା ଜିନିଷଟା କାଏଁ ଯେ ଭଲ୍ ନାଇଁ ଲାଗ୍ବା କହ? ତ ସବୁ ଜିନିଷ୍‌କେ ମୁଇଁ କାଢ଼ିଦେଲି, ମାନେ ସବୁ ପିସ୍‌କେ କାଢ଼ିଦେଲି ଗୁଟେ ଜାଗାରେ। ଆରୁ ଆପଣମାନକୁ ବି ଘାଏ ଦେଖଉଛେଁ, ବ୍ୟାକ୍ କ୍ୟାମେରାରୁ ଲୁକ୍‌ଟା କେନ୍ତା ଦିଶୁଛେ। ଥମ୍ବନେଲ୍ ଲାଗି ଫଟୋ ଗୁଟେ ନେଇଗଲି। ତ ଫାଇନାଲି କିଛି ଏନ୍ତା ଦିଶୁଥିଲା, ଆରୁ ଦେଖିକରି ତ ବହୁତ୍ ଟେଷ୍ଟି ଦିଶୁଛେ ବାକି ନେ। କାଁ ହେଲା? ଘିଚି କରି ଫେର୍ ହତୁଛୁ ବଲ୍। ମା ରେ, କେତେ କବାର କରସି ରେ ମା ଟୁକି, ଖାଲି ତାର୍ ତାର୍‌ଟା ଚହତୁଛେ, ଦେଖିଛ କି ନି? ଇଟା ତାର୍ ସେଣ୍ଟର ଡ୍ରେସ୍, ତାର୍ ସେଣ୍ଟର ଡ୍ରେସ୍, ତାର୍ ଡ୍ରେସ୍। ଭିତରେ ଆମରଟା ଗୁଟେ ନାଇଁ ପ। ଆମେ କେନ୍ ବାଟକେ ଗନୁ ଖତ୍ ଗଦାକେ? ପାସଲି ଗଲି। ପାସଲି ଗଲି। ଆର୍ ଆୟୁଟା ସବୁ ଛାଡ଼ିଛେ, ଆସିଲା କୁଡ଼ିଂ ପରେ। ଆୟୁଟା ତ ହେଟା? ହେଟା। ହେଟା 99ଟା। ହେଁ। ହେନ୍ତା କଥା। ସେଥିଲାଗି ହେଟା କରବା। ଗନ୍ଧବା, ଆଏଜ୍ ଥୋଡ଼ି ଗନ୍ଧବା କେଁ? କେନ୍ଟା ଲଗେଇଛୁ ବେଟି? କେନ୍ଟା ଲଗେଇଛୁ ବେଟି? ଲିପଷ୍ଟିକ୍। ଆଲୁ? ଲିପଷ୍ଟିକ୍ ତୋର କାଁ ଆଲୁ କାଲି। ନୁକୁଲି। କାଲି ଟିକେ ମିଠା ବନାମା। ମିଠା? ଏ ମା, ମଜା, ଭଲ୍ ଲାଗୁଛେ, ଦବୁ ଗୋ। ମୁଇଁ କେତେ ଦିନ ଛଞ୍ଚି କରି ରଖିଛେ ଖାଇବାର୍ ନେ, ତତେ ଦେମି ଫେର୍। ନି ଦମକେ ଯେ ଭାଗ। ଦବୁ। କାଲକେ ମିଠା ବନାଲେ ଦେମି। ହେଟା ବୋଲଛେ କି ସେଟା ମିଠା। ଗୁଟେ ଦେନି କେଜି। ଆର୍ ଫାଲେ। ଫାଲେ ତ ଦେଲୁ। ଆର୍ ଫାଲେ ଦେମି। ନାଇଁ, ଗୁଲାଟା ଦେବୁ। କାଏଁ ଯେ? ହଁ, ପେଟ୍ ଭର। ତୋର ପେଟ୍ ଭରବାର୍ ତକ୍ ଦେମି ଯେ, ତୋର ପେଟ୍ ସାନଟା କେଁ? ହଁ। ତୁଇ ତ ବ୍ରହ୍ମାଣ୍ଡ ଗିଲୁରି ବୋଲି। ଦୁନିଆ ଖାଇଦେବୁ। ତୋକେ ବି ଖାଇଦେବି। ହେଥିର୍ ଲାଗି ତ। କାଣା ହେଇଗଲା ସଜନୀ କେ, କାଣା ହେଇଗଲା? ଖାଲି ଏସ୍ କରି ଖ ଆର୍ ସିଆଡ଼େ ତୋର ବାପା ଦେଖିକରି ଜଲୁଥାଉ। ନେ, ଇନଷ୍ଟା ରିଲ୍ସ ଗୁଟେ ଗୁଟେ ପକେଇ ଦଉଥ, ବାପା ଦେଖୁଥାଉ। ହଁ। ଅଂଶିକା ତ ଖାଏସି ବୁଆ, ମୁଇଁ ଖାଏ ନାଇଁ। ଅଂଶିକା ଏକା ମନ୍ କରସି। ନାଇଁ। ଭିଡିଓ ତ ସବୁ ଦିଶୁଛେ, ତୁଇ ପଛଆଡ଼େ ନୁକାଲେ ବି। ଦେଖ, ଦେଖ। ମା ଝିର୍ ଦୁଇ ଲୋକର୍ କଥା ତ କେତେବେଲେ ବି ନାଇଁ ସରେ, ତ ହେଥିର୍ ଲାଗି କିନି ମୁଇଁ କଥାଟା ମ୍ୟୁଟ୍ କରିଦେଲି, ଆପଣମାନେ ଶୁନି ଶୁନି କେତେ ବୋର୍ ହେଇଯିବେ ବୋଲିକରି। ତ ଏତ୍କି କଥା ଯେ ଦେଖୁଛ କିନି, ଫିର୍ ତାର୍ କପଡ଼ା ତା ଘିଚ୍ ବୋଲିକରି କହେଲେ କିନି, କପଡ଼ା ତା ଘିଚି କରି ଫିର୍ ଚହତି ବି ଦେସି ମୋର୍ ଟୁକିଲ୍। କେତେ ସମଝଦାର୍ ଟୁକିଲ୍ ଟେ ବୋଲ। ତ ମୁଇଁ କିନି ହେଟା ମୁଗଫୁଲି ହିଟଉଥିନି, ବଡ଼୍ ବଡ଼୍ ପିସ୍ କେ ରଖୁଥିନି, ଆର୍ ଛୋଟ୍ ଛୋଟ୍ ଟା କିନି ତାହାକେ ଖୁଏଇ ଦଉଥିଲି। ତ ମା ଗୋ, ମା ଗୋ, ଇଟା ମା ଗୋ, ହେଟା ମା ଗୋ, ହେଟା, ମାନେ ହଁ ହଁ ମାରୁଥିବ ବେଲେ କିନି କେତିନି କେତେ କଥା କହେସି ଯେ ତାର୍ କଥା ଶୁନି ଶୁନି ଅଧା ପାଗଲ୍ ହେଇଯିବ। ତାର୍ଟା ନେଲା, ଚହତି ଦେଲା, ଆସ୍ଲା, ମୋର୍ ପାଖେ ବସ୍ଲା। ଆରୁ ତାପରେ ଫେର୍ ଗପ ମାରି ମାରି ମତେ ମୁଗଫୁଲି ବି ହିଟେ ଲାଗଲା ମୋର୍ ଟୁକିଲ୍ ବଲ ତ। ତାପରେ କିନି ମୁଇଁ ମୁଗଫୁଲିକେ ଟିକେ ଫୁନି ଦେଲି ଆରୁ ଟିକେ ରମ୍ଦି ଦେଲି ଯେ କିନି ଇଟା ଗୁଟେ ଗୁଟେ କିନି ଭାଜ୍ନା ହେଇ ବୋଇଲେ ଭାଜି ହେଇଛେ, ଆର୍ ଗୁଟେ ଗୁଟେ ଭାଜି ନାଇଁ ହେବାର୍। ତ ସେଥିର୍ ଲାଗି କିନି ମୁଇଁ କାଣା କନି, ଇଟାକେ ରଖିଦେଇଛେଁ, ଫେର୍ କାଲ୍କେ ଯାଇକରି ଇଟାକେ ଟିକେ ଭାଜି ଦେମି ଆର୍ ତାପରେ ଯାଇକରି ବନାମି। ଏବେ ଶୀତ୍ ମାସ ଦିନେ ଭିଡିଓ ମାନେ ବହୁତ୍ ଟି ଆଇସି କିନି, ଆପଣମାନେ ବି ତ ଦେଖିଥିବେ। ମନ୍ନା, ମନ୍ନା, ମନ୍ନା। ଏ ମା, ଶୁଣ ହେ। ସୁଧୀର ନନା ଆସଲା ନାଇଁ। ମନୀଷା ନା ବେଲି ଯେ, ମନ୍ନା ତ ମନୀଷା ହେ। ମନ୍ନା, ମନ୍ନା, ମନ୍ନା ଥିଲା ପହଲେ। ଠକ କଥା ନି କହୁଛି ଇଟା ଲୋକକେ। ମନ୍ନା। ଦେଖ, ଚିପକୁ ଟୁକେଲ୍ ଦେଖ ଆମର୍। ଏ ଦେଖୁଛ? ଏ ରେ। ଚିପକୁ, ଚିପକୁ। ଯା ଘିନି ଆନ୍ ଯା। ଗୋଲ ଗୋଲ ଅଣ୍ଡା, मामा जी का डंडा। गोल गोल अंडा, मामा जी का डंडा। ଆରୁ? मारूंगी चंडा। ଭାଗ, ଠକ। କେନ୍ତା? ଆଲୁ, ଆଲୁ, ଆଲୁ। ଗୋଲ ଗୋଲ। ଦେ, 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 ଆୟୁ ଆସଲା ନା। ଯାସି, ଅଣ୍ଡା ସିଝି ଯାସି। ନାଇଁ, ହେଟା ମୁଇଁ ଗ୍ରୁପର ପଇସା ଭରବାର ଅଛେ। ନାଇଁ, ତୁଇ ଘରେ ଯାହା ବନାଇଛେ, ଯା ଖାଇବୁ ଯା। ଯାହା ଖାଇଲେ ବି ତୋକେ ଦୁକାନର ଦରକାର ଯେ। କେନ୍ତା ରାଗ୍ ନେମି କହ? ଘରେ ଯାହା ବନେଇ ଦିଏଁ, ଯାହା କରିଦିଏଁ, ଯେତେ ସୁବିଧା କରିଦିଏଁ, ଏମାନକେ ଫିର୍ ବି ଦୁକାନର ହିଚ୍ ଖାଇବାର ଅଛି। ଘରେ ମିଠା ବନେଇ ଦେଇଛେଁ ଏବେ ଜଷ୍ଟ। ପିଠା ବନେଇ ଦେଇଛେଁ, ହେଦିନଟା ଅଛି। ତାପରେ ବିସ୍କୁଟ ବନେଇ ଦେଇଛେଁ ଅଛି, ଭୁଜା ଅଛି, ଫିର୍ ଘିନାଲା ବିସ୍କୁଟ ବି ଦୁଇ ପ୍ୟାକେଟ୍ ଅଛି। ଫିର୍ ବି ଦୁକାନେ ହେନ୍ତା କାଣା ମିଲୁଛେ ଖାଇବେ ଯେ ମୁଇଁ ବୁଝି ନାଇଁ ପାରେ। ଫିର୍ ବି ଲୋକର୍ କାଏଁ ଯେ ଦେଖିନିଆ ହେବେ କା ବୋଲିକରି ନିକା ଫିର୍ ବି ଅଣ୍ଡା ଆନୁଛେଁ, ମାଂସ ଆନୁଛେଁ। ଏଡ଼େ ତାର୍ ବାପା କି କମ୍ ସେ କମ୍ ଏତ୍କି ପଚରାତେ ଯେ ନିକା ଛୁଆ ପିଲା କେନ୍ତା ଅଛନ୍ କି ଘର୍ କେନ୍ତା ଚଲୁଛେ, ଏତ୍କି ତକ୍ ଫୋନ୍ କରିକରି ପଚରାବାର ଆବଶ୍ୟକ ନାଇଁ ଭାବବାର୍। ମାନେ ମୁଇଁ ଗୁଟେ ଏନ୍ତା ଅଛେଁ ଯେ ନିକା ମନୁଷ୍ ଥାଇକରି ବି ନାଇଁ ଥିଲା ସାଙ୍ଗ ସମାନ। ସେ ଯାହା ଦୁଇ ଚାରି ପଇସା କମାମି ନିକା ସେ ମନୁଷର୍ ଲାଗୁଧା ଛୁଟି ଛୁଟି ମରୁଛେଁ। ଏନ୍ତା ଟାଇମ୍ରେ ଏନ୍ତା ଲାଗ୍ସି ନିକା, କାଣା ଆର୍ ସେ କଥା କହେମି ମୁଇଁ। ଛାଡ଼ନ୍, ଲାଇଟ୍ ବି ପଲେଇଗଲା। ମୁଇଁ ଏଥିର୍ଲାଗି ଇ କଥାଟା କହିଦଉଛେଁ ଯେ କିନି, ନାଇଁ କହେବେ ଯେ ନାଇଁ କି ଛୁଆ 5 ଟଙ୍କାଟେ ମାଗଲା ଯେ 5 ଟଙ୍କା ନାଇଁ ଦେଇପାରୁଛେ ବୋଲିକରି। କଥା 5 ଟଙ୍କାର ନାଇଁ, ସେ ଘରେ ସବୁ ଜିନିଷ୍ ବନେଇ ଦେଇ କରି ଫିର୍ ବି ସେମାନେ ପଇସା ଲାଗି କଲ୍ କଲ୍ କରୁଛନ୍, କଥା ସେଟା ଏ। ସବୁଦିନ କିଛି ନାହେଲେ କିଛି ବନେଇ ଦଉଛେଁ, ସାଙ୍ଗେ ଭିଡିଓ ବି ବନଉଛେ ବୋଲ ତ, ହେନ୍ତା ନାଇଁ ସେ ଭିଡିଓ ନାଇଁ ବନବାର୍। ମୁଇଁ ନାଇଁ କେଁ ଚାହେଁସି ଯେ ମୋର୍ ଛୁଆମାନକେ କିଛିଥିରେ ଅସୁବିଧା ନାଇଁ ହଉ। ଯେନ୍ ଅସୁବିଧା ମାନେ ମୁଇଁ ବି ଫେସ୍ କରିଛେଁ ନାଇଁ କେଁ, ସେ ଜିନିଷ୍ ମାନେ ବି ମୋର୍ ଛୁଆମାନକେ ବି ଫେସ୍ ନା କରୁଥୁ ବୋଲିକରି। ଲେକିନ୍ ସେ ମୋର୍ ଛୁଆମାନେ ହିଁ ନା ବୁଝନ୍। ଆର୍ ଗୁଟେ ଜିନିଷ୍ ବଲ ତ, ଯେତେବେଲେ ଛୋଟ୍ ଛୋଟ୍ ଥିଲେ କିନି, ମାନେ ଆୟୁ ଛୋଟ୍ ଥିଲା, ଅଂଶିକାର ବେଲର୍ କଥା ନାଇଁ କହେବାର୍, ସେତେବେଲେ କିନି କୁଣିଟେ କରିଥିନି, ଆୟୁ ଯେତେ ପଇସା ଆନଲେ ବି କିନି, ତାର୍ ବାପା ଯେତେ ପଇସା ଦେଲେ ବି ଦୁକାନ୍ କେବେ ନାଇଁ ଯାଉଥିଲା, କୁଣିଥି ଗଲଉଥିଲା। ଲେକିନ୍ ସେ ଜିନିଷଟା କିନି ତାର୍ ଆଈ ଦାଦାକେ ଭଲ୍ ନାଇଁ ଲାଗଲା। ବସ୍ କେବେ କେବେ ପଇସା, ଚାଉଲ୍ ବି ଦେସନ୍, ଜାନିଛ, ଚାଉଲ୍ ବି ଦେସନ୍। ତ ମୁଇଁ ଲାଷ୍ଟକେ କଲ୍ କଲ୍ ହେଲି ଯେ ତମେ ପଇସା ତ ଦଉଛ ଦଉଛ, ଫେର୍ ଚଉଲ୍ ନାଇଁ ଦିଅ ବୋଲିକରି, ଜାନିଛ କିନି। ତ ତାପରେ କିନି ସେ ପଇସା ଦେଇ ଦେଇ ଦୁକାନ୍ ଯିବାର୍ ସୋର୍ ପାଏଲା, ଦୁକାନ୍ ଯାଇକରି କିନି ଘିନି ଖାଇବାର୍ ସୋର୍ ପାଏଲା। ତ ସେମାନେ ଯେତେ ଦିନ୍ ତକ୍ କିନି, ହଁ, 2.5 ବର୍ଷ ତକ୍ କିନି ଦେଖୁ ନାଇଁ ଥାଇ, ଧରୁ ନାଇଁ ଥାଇ ବେଲକେ ନିକେ କି ତାଙ୍କର୍ ନିକେ ବେଶୀ ଆନା ଜାନା ନାଇଁ ହଉଥିଲା ବେଲକେ କିନି ଆୟୁ ଯେତେ ପଇସା ପାଏଲେ କିନି ସବୁ କୁଣିଥି। ଆମେ ପୁରା ଏଡ଼େ ବଡ଼୍ ବଡ଼୍ କୁଣି ମାନେ ରଖିଥିନୁ, ପୁରା ମାନ୍ ଏଡ଼କି ଏଡ଼କି, ଆମର୍ ରନ୍ଧା ଗଞ୍ଜିନୁ ବି ବଡ଼୍ ଏଡ଼କି ଏଡ଼କିଟା, ଜାନିଛ କିନି। ତାପରେ ଅଂଶୀ ହେଲା, ତାପରେ କିନି ହେନ୍ତା ହେନ୍ତା କରିକିନା କିନି ମାନେ ଦୁକାନ୍ ଯିବାର୍ ଶିଖ୍ଲେ, ନାଇଁହେଲେ ଦୁକାନ୍ ବି ନାଇଁ ଯାଉଥିଲେ। ଆମେ କିନି ଯେତେବେଲେ ଛୋଟ୍ ଛୋଟ୍ ଥିନୁ, ମୋର୍ ବାପା ମା ବି ପଏସା ଦିଅନ୍ ବଲେ ତ ସେତେବେଲେ ଟଙ୍କାଟେ 2 ଟଙ୍କାରୁ ଅଧିକା ନାଇଁ ଦଉଥାଇ। ତ ଆମେ କିନି କାଣା କର୍ମୁ, କୁଣିରେ ଗଲାମୁ ଯେନ୍ ପଏସା ହେଲେ ବି। ଲେକିନ୍ ଏବେ କିନି ଯଦି ମୁଇଁ କହେମି କିନି କୁଣିରେ ଗଲା ତ କିନି ପଏସା ବେଲେ ତାର୍ ଆଇ ବଲବେ, "କେଁ ହେଲା ଯେ କୁଣି ଥି ଗଲା ବେ, ନି ଖାଏତେ କେଁ?" ବଲବେ। ତ ହେତେବେଲେ କେଁ ବୋଲିକରି କହେବ? ଯଦି କିନି ସେନ ଯଦି ଜବାବ୍ ଦେବ ବେଲେ କିନି ମା ହେବା ଖରାପ୍। ଛୁଆମାନଙ୍କର୍ ନଜରରେ ବି ମା ଖରାପ୍ ହେବା। ଇ ଜିନିଷ୍ଟା ନାଇଁ କେଁ ଜାନବାର୍ କଥା ବଲ ତ। ମୁଇଁ କାହାକେ ନିନ୍ଦା ନାଇଁ ଦେବାର୍, କାହାକେ କିଛି ନାଇଁ କହେବାର୍ କି ଗଲତ୍ ବି ନାଇଁ କହେବାର୍। ସେଟା ତାକର୍ ପ୍ୟାର୍ ହେଇଥାଇପାରେ, ଲେକିନ୍ ସେ ଜିନିଷ୍ଟା କେନ୍ ୱେରେ ଯାଉଛେ, ଯଦି ଗୁଟେ ମା ଯଦି ଗୁଟେ ଜିନିଷ୍କେ ମନା କରୁଛେ ବେଲେ ସେ ଜିନିଷ୍ଟା ଉପରେ ଧ୍ୟାନ୍ ଦେବାର୍ କଥା ନା ସବକେ। ତ ଗୁଟେ ଯଦି ବଢ଼େଇ ଦଉଥିଲେ, ଗୁଟେ ଚଢ଼େଇ ଦଉଥିଲେ, ଫେର୍ ଗୁଟେ ଲୋକ୍ କହୁଥିବା ବେଲେ ସେ କହେଲା ବାଲା ହିଁ ଖରାପ୍ ହେସି, ଆର୍ ଯେନ୍ ଚଢ଼ାଲା ଲୋକ୍ ହିଁ ଭଲ୍ ହେସି। ଛୁଆମାନେ ଜାନିଥିବେ କି ଯେନ୍ ମାନେ ସେମାନଙ୍କର୍ ମନ୍ ପସନ୍ଦ ହଉଥିବା ସେ ଜିନିଷ୍ଟା ଉପରେ କିନି ସେମାନେ ଇଟା ହିଁ ଭଲ୍ ଜିନିଷ୍ ଏ ବଲବେ କି ନି କହ? ତ କଥାଟା ସେଟା ଏ ବଲ ତ। ତ ଇନ ତାପରେ ଅଣ୍ଡା ରନ୍ଧା ହେଲା ଆରୁ ଇନ ଅଣ୍ଡା ଆଲୁ ଟିକେ ଭାଜିଦେନି, ଭାଜି ହେଇ ସାରିଲା ପରେ ମସଲା ଟିକେ ଭାଜିଦେନି, ମସଲା ଭାଜି କରି ପାତଲଘଣ୍ଟା ଗୁଟେ ଦେଇଛେଁ, ଆରୁ ପାତଲଘଣ୍ଟା ବି ବନେ ଦିନ ହେଲା ଆମେ ନାଇଁ ଘିନବା ଜାନିଛ ବା। ଇଟା ସେ ଫ୍ରିଜରେ କିନି 2 କେଜି ପାତଲଘଣ୍ଟା ଏକା ସାଙ୍ଗେ ଆନିଥିନୁ ବୋଲି ଫ୍ରିଜ୍ ଅଛି ବୋଲି କରି ରହିଯାଇଛେ ବେଲକେ ଇଟା ସରବା ନା 2 ଦିନ ଗଲେ, ଦୁଇ ଚାରିଟା ହେନ୍ତା ଅଛି ନା। ତ ଏଥର ପାତଲଘଣ୍ଟା ବି ଦୁରା ଘିନଲେ ଯାଇକରି ଏକା ସାଙ୍ଗେ 2-3 କେଜି ଘିନି ପକେଇଥିସି କିନି, ତ ହେଥିର୍ଲାଗି ରହିଯାଇଥିସି, ବନେ ଦିନ ତକ୍ ରହିଯାଇଥିସି। ତ ଇଥର ହେଥିର୍ଲାଗି ତିନ୍ ବଜାର ହେଲା ନାଇଁ ଯିବାର୍ ବେଲକେ ବି ଚଲି ଯାଉଛେ। ତାପରେ ଅଣ୍ଡାକେ କିନି କାଟନି ଆରୁ ଇନ କିନି ମିକ୍ସ ଟିକେ କରିଦେନି, ମିକ୍ସ କରି କରି ସେନ ପାଏନ୍ ଟିକେ ଦେଇଦେମି ବଲ ତ। ବେଶୀ ପାଏନ୍ ନାଇଁ କରେ ନା, ପାଏନ୍ ଟିକେ ଦେଇ ଦେଇଥିନି ଦେଲା ବେଲକେ, ଲେକିନ୍ ପଛେ ଫେର୍ ପାଏନ୍ କିନି ପୁରା ଏନ୍ତା ଏତ୍କି ବି କିନି ନାଇଁ ରଖ୍ନି, ଟିକେ ବାଗିଆ ଏଖା ପାଏନ୍ ରଖିଥିନି। ତ ଇନ ମସଲା ପାଉଡର୍ ଟିକେ ଦେଇଦେନି, ଗରମ ମସଲା ଟିକେ ଦେଇଛେଁ ବଲ ତ, ଏଭରେଷ୍ଟ ମସଲା ନାଇଁ ଦି। ତ ଟିକେ ପରେ ଅଣ୍ଡା ହେଇଯିବା ତୁନ୍ ରେଡି। ସରଲା ଇନ ରନ୍ଧା ବଢ଼ା। ହାୟ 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 ଏ ମଜବୁରୀ। ସୁକେ ସୁକେ ବି ଲଗେଇଥିସି ମୁଇଁ ଗୁଟେ। ନେଇ ଆମରଟି।